ଆମର୍ ଓଡ଼ିଆରେ କଗଜ କହେସନ୍, ଆରୁ ହିନ୍ଦୀରେ ଅର୍ଜୁନ ଗଛ କହେସନ୍, ଯେନ୍ଟାକି ଇତାର୍ ଛାଲି ବହୁତ ଟଙ୍କା ହେସି ଇହାଦେ। ଆର୍ ଯେ ଇତାର୍ ଛାଲି ଡେଲି ଦିନ ପିଉଛେ, ମାନେ ପେଟ୍ ସଫା ହେବା, ତୁମର୍ ଛାତି ସଫା ହେବା, ବଡି ସଫା ହେବା, ତାପରେ ଆମର୍ କେତେଟା ବେମାରୀ ଲାଗି କାମ୍ ଦେସି। ଚାଲୁନ୍ ଏଟାକେ କେନ୍ତା କରି ଆମର୍ ସିଝେଇକରି ପିଆଯାଏସି ଦେଖମା, ଆଉ କେନ୍ତା କରି କାଟସନ୍, ଚାଲୁନ୍ ଟିକେ ଦେଖମା। ଇଟା ତାର୍ ଛାଲି ଏ, ଆଉ ତାର୍ ଗଛ୍ ଏନ୍ତା ବଡ଼୍ ବଡ଼୍ ଗଛ୍ ହେବା। ଦେଖୁନ୍, ଦେଖୁନ୍, ବଡ଼େ ବଡ଼େ ଗଛ୍ ହେବା। ଇଟା ଇ ଛାଲିକେ ଇତାର୍ ପତର୍ ଚିହ୍ନିଥାଉନ୍, ଆଉ ତାର୍ ଛାଲି ବି ଦେଖୁନ୍, ତାର୍ ଗଛ୍ ଏନ୍ତା ମୋଟା ମୋଟା ହେସି। ଆଉ ଇ ଗଛ୍କେ ନି, ଇଥିର୍ ଛାଲିକେ କାଟିକରି ମାନେ ସିଝେଇକରି ପିଆଯାଏସି। ଚାଲୁନ୍ ଦେଖମା, କେନ୍ତା ସିଝେଇକରି ପିଆଯାଏସି। ବନ୍ଦ। ଚଲ୍। ଚାଲୁନ୍ ଦେଖୁନ୍, ଆମର୍ ଇଟା ସେ ଆମର୍ କ ଛାଲି, ଯେନ୍ କି ଅର୍ଜୁନ ଛାଲି, ଓଡ଼ିଆରେ କହେସନ୍ କ, ଆରୁ ହିନ୍ଦୀରେ ଅର୍ଜୁନ ଛାଲି କହେସନ୍। ଇତାର୍ ମାର୍କେଟରେ ବହୁତ ଟଙ୍କା ବିକ୍ରି ହେସି, ଇତାର୍ ପାଉଡର ବି ବିକ୍ରି ହେସି। ବୋଇଲେ ଆମେ ଇଟା କଞ୍ଚାଟା ସିଝେଇକରି ପିଇମା, ଦେଖମା କେନ୍ତା କରି ସିଝାସନ୍ ଆର୍ କେନ୍ତା କରି ପିଇସନ୍ ଯେ, ଦେଖମା ଚଲୋ। ଏନ୍ତା କରି କାଟି ନେବ ଛୋଟ୍ ଛୋଟ୍ କରି। ଆରୁ ଇଟା ଦେଖୁନ୍, ଆମେ ଇଟା ଡେଲି ଦିନ ସକାଲୁ ପିଇସୁଁ, ସିଝେଇ ନେସୁଁ। ଆଉ ଇଟା ଫେର୍ ରଖା ହେଇଥିସି, 3 ଦିନ ପରେ ବଦଲା ହେସି, ନୂଆଟା ଟିକେ ଲେଖାନ୍ ଦିଆଯାଏସି। ଇଟା ଚାଲୁନ୍ ଦେଖମା। କେନ୍ତା ସିଝାବା, ଚାଲୁନ୍ ଦେଖମା। ପୁସ୍ କରି ଦେଲେ ନାଇଁ। ଏଟା ଦେଖୁନ୍, ଗ୍ୟାସ୍ରେ ବସା ଯାଉଛେ। କ୍ଲିୟର ଦେଖା, ତାପରେ ଷ୍ଟାର୍ଟ କର। ହେଲା। ଏଟା ଦେଖୁନ୍ ଭଲ୍ କରି, ଆମର୍ କେନ୍ତା ସିଝୁଛେ, ଏନ୍ତା ଫୁଟିଯିବା ପାଏନ୍ଟା ପୁରା, ଇ ଛାଲିରୁ ରସ୍ ବାହାରି ପଡ଼ବା କଥା, ପାଏନ୍ ପୁରା ଫୁଟିଯିବା। ଦେଖୁନ୍ କେତେ ବଢ଼ିଆ ସେ ଫୁଟୁଛେ। ଏଟା ଆମେ ଡେଲି ଦିନ ପିଇସୁଁ। ଏଟା 3 ଦିନର 4 ଦିନଟା ଅଛେ। ଏଟାକେ 4 ଦିନ ତକ୍ ରଖଲେ ବି କିଛି ନା ହୁଏ। ଏଟା ଦେଖୁନ୍, ଆଜିରଟା କଞ୍ଚା ଦିଶୁଛେ। ଆଉ ଇଟା ଦେଖୁନ୍, ଇଟା ହଉଛେ ଆଗରଟା, 3 ଦିନରଟା। ଇଟା 3 ଦିନ 4 ଦିନ ତକ୍ ପିଉଥିଲେ ବି କିଛି ଖରାପ ନାଇଁ କରେ। ଇହାଦେ ମାନେ ଆୟୁର୍ବେଦିକ ଥି ଇଟା ସବୁ ଲୁକେ ବତଉଛନ୍, ଆମର୍ ବଡ଼ ବଡ଼ ରାମଦେବ ବାବା ହେଲା କି ଆର୍ କେନ୍ କେନ୍ ଲୋକ୍ ହେଲେ ସମସ୍ତେ ବତଉଛନ୍ ଇ ଜିନିଷ୍କେ ପିଅ ବୋଲିକିରି। ଯେ ପିଇ ପାରୁଛେ ବଢ଼ିଆ, ହେଥିର୍ ଲାଗି ଆମେ ନିଜେ ପିଇସୁଁ ଆରୁ ଲୁକ୍କେ ବି ପଚରାଲେ ଇଟା ଦିଆହେସି, ପିଅ ବୋଲସୁଁ, କିଛି ଖରାପ ନାଇଁ କରେ। ତୁମର୍ ସୁଗର, ବ୍ଲଡ଼ ପ୍ରେସର, ଆମର୍ ଥାଇରଏଡ଼, ଇଟା କେତେଟା ଜିନିଷ୍କେ ବହୁତ ବଢ଼ିଆ କାମ୍ ଦେସି। ଖାଲି ନିଜେ ଟିକେ ପିଇକିରି ଦେଖୁନ୍। ତାପରେ ଟେଷ୍ଟ ପତର୍ କରି ହେଇସାରିଲେ, ଡାଉଟ୍ ଲାଗୁଛେ ବୋଇଲେ ଟେଷ୍ଟ ପତର୍ କରବ, ଆଉ କେନ୍ସି ଡକ୍ଟର ମାନଙ୍କର୍ ନ ଦେଖେଇ ହେବ। ଚାଲୁନ୍ କେନ୍ତା କରି ପିଇବା ଦେଖମା। ଠିକ୍ ଅଛି। ଇଟା ଷ୍ଟାର୍ଟ କରବେ। ଇଟା ସବୁଦିନେ ସକାଲୁ ଖାଲି ପେଟେ, ଆମର୍ ସନ୍ଧ୍ୟାରେ ବି ଖାଲି ପେଟେ ଦୁଇ ଟାଇମ୍ ପିଇକିରି ଦେଖୁନ୍, ବହୁତ ବଢ଼ିଆ କାମ ଦେସି। ତୁମର୍ ଝାଡ଼ା ସଫା, ପେଟ୍ ସଫା, ମୁହଁ ଦୁଖା, ଆଁଖ୍ ଦୁଖା, ଏ ସବୁ ଜିନିଷ୍ ଲାଗି କାମ ଦେସି। ବୋଇଲେ ମାସେ ଖଣ୍ଡେ ଖାଲି ପିଇ ଦେଖୁନ୍, ଆଉ ତାପରେ ଯାହା ଦେହ ବି ଯାହା ବେମାର୍ ଅଛେ, ଟେଷ୍ଟ ପତର୍ କରି ହୁନ୍, ଦେଖବେ ବିନା ପଇସାରେ ଆପଣଙ୍କର ବେମାର୍ ମାନେ ଛାଡ଼ିଯିବା, ପୁରା ବେମାରୀ କଣ୍ଟ୍ରୋଲ୍ ହେଇଯିବା। ତାପରେ ଆଗକେ କେନ୍ସି ଡକ୍ଟର୍ ଦେଖେଇକିରି ଆପଣ ଆପଣଙ୍କର ଡିସିଜନ୍ ନେଇପାରବେ। ଏନ୍ତା ଚାହା ତାର୍ ଗରମଟା ଫୁକେ ଫୁକେ ପିଇବ। ଇତାର୍ କଲର୍ ଦେଖୁନ୍, ଲାଲ୍ ହେଇଯିବା, ଦିଶୁଛେ? ପୁରା ଲାଲ୍ କଲର୍ ଦିଶବା। ବୁଢ଼ା ବୁଢ଼ୀ ହଉ କି ଆମର୍ ଜୁଆନ୍ ଲୋକ୍ ହେଲେ ବି ପିଇ ପାରବେ। ଛୋଟ୍ ଛୁଆକୁ ଟିକେ ପଚରିକି ଦେବେ, ମୁଇଁ ଏଥିରେ ପୁରା ଭାବେ ନାଇଁ ଜାନି ଛୋଟ୍ ଛୁଆକରଟା। ଖାଲି ବଡ଼୍ ଲୋକ୍ ପିଇସନ୍, ଆମେ ନିଜେ ପିଇସୁଁ। ମୋର୍ କିଡନୀ ଖରାପ୍ ହେଇଥିଲା ବେଲେ ମୁଇଁ ସେଇଦିନୁ ଜାନିଛେଁ, ଶିଖିଛେଁ ବୋଲି, ଆଉ ଏଇଟା ନିଜେ ବନେଇକରି ପିଉଛେଁ। ଆପଣମାନେ ବି ପିଇକରି ଦେଖବେ, ଆଉ ଡକ୍ଟରନୁ ଟେଷ୍ଟ ପତର୍ କରେଇହେବେ। ଡେଲି ଇଟାକେ ଚାହା ତାର ଯଦି ପିଇଲେ ଆପଣଙ୍କର ଚାହା ପତି ପିଆ ନାଇଁ ଲାଗେ, ଚିନି ନାଇଁ ଲାଗ୍ବାର୍ କଥା। ଖାଲି ଇଟାକେ ଫୁଟେଇକରି ଚାହା ତାର ପିଉନ୍। ଇଥିରେ ଅର୍ଜୁନ୍ ଛାଲ୍ ବୋଲିକରି ବହୁତଟେ ଆମର୍ ପାଉଡର୍ ଆଉଛେ, ଆଉ ଛାଲି ମାନେ ବି ବିକ୍ରି ହଉଛେ ୱେବସାଇଟ୍ ମାନକୁ, ଅନଲାଇନ୍ ମାନକୁ ଦେଖବେ, ଆମାଜନ୍, ଫ୍ଲିପକାର୍ଟ, ଇ ଜିନିଷ୍ ମାନକୁ ବିକ୍ରି ହଉଛେ। ଆପଣମାନେ ଚେକ୍ କରିକି କହେବେ, ମୁଇଁ ଭୁଲ୍ କହୁଛେ କି ରାଇଟ୍ ଯେ, ଆଉ ଦେଖବେ। ଇଟା ଟାଉନିଆ ଲୋକ୍ ଜହ ପିଇସନ୍, ଆମେ ହଉଛୁଁ ଗଉଁଲିଆ ଲୋକ୍, ବେଲେ ଆମର୍ନ ମିଲ୍ସି। ଯାହାନ ମିଲୁଛେ ସେ ନିଜେ କାଟିକିରି ପିଉନ୍, ଆର୍ ଯେ ଯେନ ନାଇଁ ମିଲବାର୍ ଘିନିକିରି ଆନବେ, ଆଉ ଇଟା ସିଝେଇକିରି ପିଇବେ। ଆଉ ଆମର୍ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। ଭିଡ଼ିଓଟା ଏତ୍କିରେ ରଖମା, ଆଗକେ ନୂଆ ଭିଡ଼ିଓ ଫେର୍ ଦେଖମା।